ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ କାଣା କହେମି ଆପଣମାନକେ, ଆଗରୁ କହିଥିନି ମୋର୍ ମାମୁର୍ ପିଲା ଗୁଟେ ଖରାପ୍ ହେଇଯାଇଥିଲେ, ଆଉ ଇଟା ବାହାରି ଗନୁ ଆଜି ବଲାଙ୍ଗୀର ଆମେ। କାମ୍ ଘର୍ ଆଜି ଥିଲା ଆମର୍। ତ ଜାନିଥିବେ, ଆମର୍ ବ୍ରତ ହେଲେ ଯେ ଆମେ ସବୁ କାମ୍ ଆଗକେ ଯାଏସି, ନି ହେଲେ ନି ହୁଏ। ତ ବେଲେ ଇଟା ବ୍ରତ ବି ନି ହେଇଥି ଇ ଦାଦା, ବେଲେ ତାଙ୍କର୍ କିଛି ଆମେ 7 ଦିନିଆରେ ଇଟା ସବୁ କାମ୍ ସରି ଯାଇଥିଲା, ବେଲେ ଇଟା ଆମେ ସମସ୍ତେ ଯାଇଥିନୁ। କାଁ ହେଲା ଯେ ଯିବାକେ ହିଁ ପଡ଼ବା, କାଁ ହେଲା ଯେ ଆଉ କିଏ ନାଇନ ମାମୁଁ ଘରର୍, ଖାଲି ଇ ଦାଦା ଗୁଟେ ଥିଲେ ଯେ କି ଆଉ କାଣା କାମ୍ ପଡ଼ବା କି ବିହା ଥିବା କି କାଣା ଥିବା ଯେ ଆମେ ଯାଇପାରମୁ। ହେଥିର୍ଲାଗି ସମସ୍ତେ ଆମେ ଭଉଣୀମାନେ ଯେତ୍କି ଅଛୁଁ, ଆମେ ବଡ଼ମା ମାଇସି ଯେତ୍କି ଅଛୁଁ, ସମସ୍ତେ ଇଟା ପଲେଇ ଆସିଛୁଁ ବଲାଙ୍ଗୀରକେ। ଆଉ ବଲାଙ୍ଗୀର ପହଞ୍ଚିଲା ପରେ ହାଲତ୍ ପୁରା ଏନ୍ତା ଥିଲା ଯେ ନା ଦେଖି ନି ହଉଥି ମାଇକେ। କାଣା କହେମି ଆପଣମାନକେ, କାହାର୍ ଯାର୍ ସାଙ୍ଗେ ଇ ଦୁଃଖଟା ଘଟିଛେ ସେ ହିଁ ଜାନବା। ଆଉ ଏତ୍କି କଷ୍ଟ ଭଗବାନ କାହାକେ କେବେ ବି ଏତେ ଦୁଃଖ ନି ଦଉ। ଚାଲୁନ୍ ଦେଖଉଛେଁ ମୁଇଁ, ଇଟା ତ ପଲେଇ ଆସ୍ଲୁନ ବଲାଙ୍ଗୀର। ଆଉ ଜାନିଥିବେ କେତେ ଦୁଃଖର୍ କଥା, ଗୁଟେ ମା'ର୍ ଲାଗି ଗୁଟେ ପୁଅ ସାମ୍ନାରେ ଯିବାଟା ଗୁଟେ କେତେ ଏତ୍କି ଦୁଃଖ ଲାଗ୍ବା ଯେ ମୁଇଁ ଆଉ କାଣା କହେମି, ଆପଣମାନେ ତ ସବୁ ବୁଝିପାରୁଥିବେ। ଆଉ ଦେଖୁନ୍, ପହଞ୍ଚି କରି ଇଟା ବଡ଼ମା ଘରେ ଥିନୁ। ଆଉ ଇଟା ବଜାର୍ ବସିଥିଲା ହାଟପଦାରେ, ବାହ୍ମଣପଡ଼ା, ଯେନ୍ଟା ମୋର୍ ମାମୁଁ ଘର୍ ବି ଅଛେ ଆଉ ବଡ଼ମା ଘର୍ ବି ଅଛେ। ନାନୀମାନେ ସମସ୍ତେ ସେନେ ହିଁ ରହେସନ୍, ଯେନ୍ ମୋର୍ ମାମୁଁ ଟୁକେଲ୍ ମାନେ ଅଛନ୍। ତ ଇନେ ଆମେ ରହିଗନୁ। ଇଟା ଦେଖୁନ୍, ଇଟା ବାଟେ ଇଟା ବଡ଼ମା ଘର୍ ପାଖେ ଟିକେ ଅଟକି ଗନୁ। ଆଉ ତାର୍ ପଛେ ଆମେ ଆଗକେ ଯିମୁ, ଇନେ ସମସ୍ତେ ମିଶିକରି ଆଗକେ ଯିମୁ। ତ ଦେଖୁନ୍, ଇଟା ଯାଉଛୁଁ, ଇଟା ପହଞ୍ଚି କରି ଇନେ ଅଟକିକିନା ଟିକେ ରହେଲୁ, ଆଉ ତାର୍ ପଛେ ଆମେ ପଲେଇ ଯିମୁ। ତ ଦେଖୁନ୍, ଇଟା ଚାଲୁନ୍ ଯାଉଛୁଁ, ଇଟା ତାର୍ ପଛେ ଆମେ ମାଇ ଘରକେ ଯାଉଛୁଁ। ଆଉ କାଣା କହେମି ମୁଇଁ ଆପଣମାନକେ, କେତେ ଦୁଃଖ ଯେ, ଏତ୍କି ଦୁଃଖ ଯେ ପୁରା ଦେଖବାର୍ ହାଲତ୍ରେ ବି ନି ଥାଇ। ଏତ୍କି ଦୁଃଖ ଯେ ପୁରା ମୋର୍ ମାଇକେ ନା ଦେଖି ବି ନି ହଉଥି। ତାଙ୍କୁ ଦେଖିଲେ ପୁରା କେନ୍ତା ଲାଗୁଥିଲା, ସେ କେନ୍ତା ଲାଗୁଥିବା କହୁନ୍ ତ ଆପଣମାନେ? ଗୁଟେ ହାଲତ୍ରେ ଗୁଟେ ମା ସାମ୍ନାରେ ଗୁଟେ ପୁଅକେ ହରାବାରଟା କେତେ କଷ୍ଟ ଆଉ କେତେ କାଣା ଯେ, ତ ଇଟା ଆପଣମାନେ ବୁଝି ପାରୁଥିବେ। ଆଉ ଏତ୍କି କଷ୍ଟ ଯେ ତାଙ୍କର୍ ପାଖେ ରହେବାର୍ ଲାଗି ବି ପୁରା ଏତ୍କି ପୁରା ରହି ହିଁ ନି ହଉଥି। ସମସ୍ତେ ଯେତ୍କି ଯାଇଥିନୁ, ପୁରା ଏତ୍କି କଷ୍ଟ ଲାଗୁଥିଲା। ସେ କଥାମାନେ, ତାର୍ କଥାମାନେ ଶୁନିକିନା ହିଁ ମନ୍ଟା ଖରାପ୍ ଲାଗି ଯାଉଥିଲା। ଆଉ ଚାଲୁନ୍ ଦେଖଉଛେଁ ମୋର୍ ମାଇକେ। ଇଟା ମୋର୍ ମାଇ ଯେନ୍ଟା ବସିଛନ୍। ଆଉ ହାଲତ୍ ଦେଖୁନ୍ ମୋର୍ ମାଇର କେନ୍ତା ହେଇଯାଇଛେ ଯେ ପୁରା। ଆଜିକେ 7 ଦିନ୍ ହେଲାନ ତାଙ୍କର୍ ହାଲତ୍ ଠିକ୍ ନାଇଁ ନା। ତ ମୁଇଁ କହେମି ସମସ୍ତଙ୍କୁ, ଭଗବାନ୍ କେବେ ବି କାହାର୍ ସାଙ୍ଗେ ଏତ୍କି ଦୁଃଖ ନି ଦଉ କି କେନ୍ ମା ବାପାର୍ ସାମ୍ନାରେ।